ବାବୁ, କ, କ, କ ରେ, ତୁଇ କେନ୍ତା। Amazing, amazing. Oh my God, କେନ୍ତା କଥା କହୁଛ ତମେ, ମୁଇଁ ନି ପାରବାର୍। ମୁଇଁ ତ ମୋର୍ ଘରର୍ ଟୁକେଲ୍ ଗୀତର୍ ସୁରେ କହେସି ଗୋ। ଓହୋ, ତମେ ଗୀତର୍ ସୁରେ କଥା ହେସ। Oh my God. Mister Nilu comedy YouTube channel କେ ସବସ୍କ୍ରାଇବ କରିଦେବ, ଏଠି। କି ହୋ ରେ? ଶୁଣ ନୁ। କ, କ, କ ରେ। ମୁଇଁ ତମକେ ବହୁତ ଭଲ ପାଏସି। ଭ ଯଦି କହୁଛୁ, ତୁଇ ଭ କହୁଥିବୁ ରେ। ହେଲେ ପର୍ବତ ଚଢ଼ି ତୁଇ କେନ୍ତା ଆସିଗଲୁ ରେ? ପ୍ୟାର କମା, ପ୍ୟାର କମା ରେ। ତମେ ଭାଙ୍ଗ ଛାଡ଼ି ଦେଇଥିଲ ଆର୍ ମିଶ୍ରି ଛାଡ଼ି ଦେଇଥିଲ ଯେ ପହୁଞ୍ଚି ଆନିଛେ। ମୋର୍ ସବୁ ଜିନିଷ ତମକେ ବିହା ହେମି ନ। ମୋର୍ ସବୁ ଜିନିଷ ତମକେ ବିହା ହେମି ନ ଗୋ। ଚାଲ ଗୋ, ଚାଲ ଗୋ, ଚାଲ ଗୋ। କି ହୋ ରେ? ବାବୁ, ଏଟା କାଣା କଲୁ? ଆମର ଇଜ୍ଜତ କେ ତୁଇ ତଲେ ପକେଇଦେଲୁ। ତୁଇ ମତେ ବିନା କହିକରି କେନ୍ତା ବିହା ହେଇଦେଲୁ? ଚୁପ୍ ପଡ଼ ବାପା, ଚୁପ୍ ପଡ଼ ବାପା। ବହୁତ ବଡ଼ ବଡ଼ କଥା କହୁଛ ବାପା। ତମେ ବିହା ହେଲ ଯେ ମତେ କହେଲ ଯେ ମୁଇଁ ବିହା ହେନି ଯେ ତମକେ କହେମି? କି ହୋ ରେ? ତମେ ବି ବିହା ହେଲ, ମୁଇଁ ବି ବିହା ହେନି। ବାକି ଫରକ ଇଟା ଯେ ତମେ ବରାତ ଯାଇକରି ବିହା ହେଇଥିଲ, ଆର୍ ମୁଇଁ ପର୍ବତ ଚଢ଼ିଛେ ବିହା ହେଇଛେ। ହେନ୍ତା ମାମୁଲି ନିସନା ରେ। ଆରେ ବା, ତତେ ନି ପାରି ହେଲା ରେ ବା। ଏ କନ୍ୟା, ବୁଝା ତୋର ପିଲାକେ। ଆରେ କନ୍ୟା। ବାବୁ! କାଣା କଲୁ ଇଟା? ବିହା ହେଇଦେନି ମା। ହଁ ଯେ, ଆମକେ ବିନା କହିକରି କାଏଁ ବିହା ହେଇଦେଲୁ? ସରି ଗୋ ମା। କିଛି ନୁହେଁ ରେ ବାବୁ, ମୁଇଁ ଅଛେଁ। ସତେ ମା? ମାରବିନି, ତୋର ଜୀବନ ପଲେଇ ଯିବା। ସରି ଗୋ ମା। ସରି ନାଇଁ କରେ ବାବୁ, ତୋର ବୁଆ ଆର୍ ମୁଇଁ କରି ଅଛୁ। ହେ, ସତେ ଗୋ ମା? ମୋର ଟେନସନ୍ ନି କର। ମୁଇଁ ହେନ୍ତା ଟେନସନ୍ ଅଛେଁ ନା। କି ହୋ ରେ? ଚୁପ୍ ପଡ଼ ମା, ନାଇଁ ରାଗ, କାଏଁଯେ ହେଉଛ ଏତେ ରିସ୍ମି? ମା, ବାପା, କନଫ୍ୟୁଜ ହେଇଯାଉଛ କେଁ? କନଫ୍ୟୁଜ ନାଇଁ ହୁଅ। ଇ କିନି ଖାଲି ଗୀତର ସୁର ଥି ଖାଲି କଥା ହେଇ ପାରସି, ଆରେ ହେନ୍ତା ହେଇ ନି ପାରେ ଗୋ ମା, ମୋର କନିଆ ଲାଖୋ ମେ ଏକ ରେ। କି ହୋ ରେ? ଠିକ୍ କଲୁ ରେ ପୁଅ। ଆମର ଘରେ ଡେଙ୍ଗ ନି ନ, ଇହାଦେ ତୋର ମେହେରି ଆଲା ଯେ ଆରାମ ସେ ଗୀତ ଗାଉଥିବା। ସତେ ଗୋ ମା? ହଁ, ଛାଡ଼, ଜାଣା ହେଲେ ହେଲା, ବାବୁ ତ ଆନି ପକାଲା, ଭଲ କରି ଚଲଲେ ହେଲା। ହଁ, ଚାଲ ବାବୁ। କି ହୋ ରେ? କିଆ? ମୋର ମା ଭାତ ଖାଇବା ବଲାର କବାଟ ଦେଲା ଯେ କେନ୍ତା ଯିମୁ? କବାଟ ଖୁଲସି ନା ରେ। କବାଟ ଖୁଲସି? ହଁ। ଆ, ଆ, ଏ ସସୁର ବୋଲବୁ ନା ତୁଇ। କି ହୋ ରେ? ସବୁ ଧାନ କାଟିଦେନି। ଏତେ କମିଆ ପିଲା କିରେ ମୁଇଁ। ହେଁ, ଇଆଡ଼େ ଧାନ କାଟିଦେନି ଯେ ଖୁସ୍ ଲାଗିଯାଉଛେ, ଇଆଡ଼େ ନୂଆ ମେହେଜି ଗୁଟେ ଆନିଛେ ଯେ ଖୁସ୍ ଲାଗିଯାଉଛେ। କି ହୋ ରେ? ଇହାଦେ ଘରକେ ଯିମି, ମୋର୍ ମେହେଜି କେ ବାସି ମଡ଼େଇ ଦେବା, ଖାଏମି। ବିଚରି କେ ଏକଲା ଛାଡ଼ି ଦେସି ସବୁ ବୋଲି ଯେ ଖରାପ ଭାବୁଥିବା। ଅଲଗା ଲୋକର ମେହେଜି ହେଲେ ଭାଗି ସାରତା ନା, ମୋର୍ ମେହେଜି ବୋଲି ବୁଝୁଛେ। ଚିଠି। କାରଟା? ତୋର ମେହେଜିଟା। ବସ୍ତା ବୋଲି, ମୁଇଁ ତମକେ ବହୁତ ଭଲ ପାଏସି। ବାକି ମୁଇଁ କଟପାକେ ବି ବହୁତ ଭଲ ପାଏସି। ହେଥିଲାଗି କଟପା ସାଙ୍ଗେ ଭାଗିଗନି। କି ହୋ ରେ? ମା! କାଣା ହେଲା ମା? ହେଥିଲାଗି କହୁଛି ମୁଇଁ ତୋତେ। କାଣା? ମୁଇଁ ବିହା କରାମି, ତୁଇ ନିଜେ ବିହା ନାଇଁ ହେବୁ। କନିଆ। କି ହୋ ରେ?